ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ରାଧେ ରାଧେ। ତ ଇଟା ଆସିଛୁ ଆମେ ଭଟଲିର ଶ୍ୟାମ ମନ୍ଦିର। ଆଉ ଇହାଦେ ଟାଇମ୍ ହେଇଥିଲାନ, ବୋଧେ 10 ବାଜି ହେଇଥିଲାନ। 10ରୁ 12 ବଜେ ତକ୍ ଆମେ ଇନ ବୁଲଲୁ। ଆଉ 12 ବଜେ ନିକେ ମନ୍ଦିର ବି ବନ୍ଦ ଏ ଆଉ ପାର୍କ ବି ବନ୍ଦ ଏ। ତ ଇଟା ପାର୍କ ଏରିଆ ଏ। ଆଉ ଇ ଜାଗାରେ ଦୁଇଟା ମାନେ କୁଣ୍ଡ ଅଛେ, ଗୁଟେ ହଉଛେ ଶ୍ୟାମ କୁଣ୍ଡ ଆଉ ଗୁଟେ ହଉଛେ ରାଧା କୁଣ୍ଡ। ଆଉ ଇ ମନ୍ଦିର ନିକେ ମାନେ ସବୁ ସୁବିଧା ଅଛେ ବିହା ବ୍ରତ କରବାର୍ ଲାଗି ବି। ତ ଆଜି ଗୁଟେ ବିହାଘର ବି ହଉଥିଲା, ବହୁତ ଭିଡ଼ ଭାଡ଼ ବି ଥିଲେ। ଆଉ ଶ୍ୟାମ କୁଣ୍ଡରେ ନିକେ ବହୁତ ଲୋକ୍ ଗାଧୁଥିଲେ ବି। ଆଉ ଶ୍ୟାମ କୁଣ୍ଡରେ ଖାଲି ପାଏନ୍ ଅଛେ, ରାଧା କୁଣ୍ଡରେ ପାଏନ୍ ନାଇଁ ଭରି। ତ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ପାର୍କ ନିକେ ବହୁତ ବଡ଼ ଏରିଆଟେ, ଆଉ ଗୋଲାପର ଗାର୍ଡେନ ବି ଲାଗିଛେ, ସବୁ ପ୍ରକାର ଫୁଲ୍ ବି ଲାଗିଛେ, ବହୁତ ହି ଭଲ୍ ଲାଗ୍ସି। ବାକି ନିକେ ଖରାର ଲାଗି ବୋଲିକରି ବୁଲି ନି ହଉଥାଇ, ବହୁତ ମାନେ ଏତେ ଖରା କରୁଥିଲା ନାଇଁ କହୁନ। ଆଉ ଇ ଜାଗା ମାନକେ ନିକେ ଶୀତ୍ ଦିନେ ମାନେ ବହୁତ ହି ଭଲ୍ ଲାଗ୍ବା। ଆମେ ଆଉ ଥରେ ଯେନ୍ ଆସିଥିଲୁ ନିକେ, ସେଟା ଶୀତ୍ ଦିନ ଥିଲା, ତ ବହୁତ ମାନେ ଭଲ୍ ଭାବେ ଆମେ ବୁଲି ପାରଲୁ। ତ ଏଇଟା ମୁର୍ମା ସେ ନିକେ ଟିକେ କୁଣ୍ଡ ଭିତରକେ ଗଲୁ, ଗୋଡ଼ ହାତ ଟିକେ ଧୁଇ କରି ନିକେ ମୁହଁ କାନ୍ ଟିକେ ଧୁଇ କରି ଏଇଟା ତାରପରେ ବାହାରି କରି ଆସ୍ଲୁ। ରାଧା କୁଣ୍ଡ ହେ ପାଖେ ପାଖେ ଅଛେ ଏକା, ଏଇଟା ଟିକେ ଭିତରେ ଅଛେ। ଆଉ ରାଧା କୁଣ୍ଡରେ ବି ନିକେ ସବୁଆଡ଼େ ଗାର୍ଡେନ ଅଛେ। ତ ଜାଗାଟା ନିକେ ଭିଉଟା ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ହଉଛେ ରାଧା କୁଣ୍ଡ। ରାଧା କୁଣ୍ଡରେ ଦେଖୁନ୍ ପାଏନ୍ ନାଇନ, ପୁରା ସୁଖା ସୁଖା ଅଛେ। କାଏଁ ପାଏନ୍ ନାଇଁ ଭରି କେଜାନି, ଆମେ ଆର ଥର ବି ଆସିଥିଲୁ ନିକେ, ପାଏନ୍ ନାଇଁ ଭରି, ଏନ୍ତା ସୁଖା ହିଁ ଥିଲା। ତାରପରେ ଏଇଟା ପଲେଇ ଆସିଲୁ ଆମେ ଶ୍ୟାମ ମନ୍ଦିର। ଆଉ ଶ୍ୟାମ ମନ୍ଦିର ଭିଉ ଦେଖୁନ୍, ମୁଇଁ ଆଉ ଗୁଟେ ଭ୍ଲଗ୍‌ରେ ମାନେ ସବୁ ଦେମି।